ଆସୁନ୍ ବନାମା ଆମେ ଏଛିନି ଅଣ୍ଡା ମସଲା। ତେନ୍ତେ କଢ଼େଇ ବସେଇ ଦେଇଛେଁ ମୁଇଁ, ଆଉ ତେଲ୍ ଦେଇ ଦେଇଛେଁ। ଦେଖୁନ୍ କେନ୍ତା ସୁନ୍ଦରରେ ବନାମା ଯେ ଆମେ ଅଣ୍ଡା ମସଲା ଦେଶୀ ଷ୍ଟାଇଲରେ। ପହେଲା ତେଲ୍ ଦେଇଦେଲି ମୁଇଁ, ଯେନ୍ ମାତ୍ରାରେ ଦେବାର୍ କଥା। ତାର୍ ବାଦ୍ ତେଲ୍ଟା ଗରମ୍ ହେଲା ପରେ ଆମେ ବାକି ସାମାନ ସବୁ ଦେମା। ଦେଖୁନ୍, ଆମର୍ ତେଲ୍ଟା ଗରମ୍ ହେଇଗଲା। ଏଥି ଆମେ ଅଣ୍ଡାକେ ଦେଇକିରି ପହେଲା ଟିକେ ଅଣ୍ଡା ଲାଲ୍ ହେବାର୍ ଯାଏ ତେଲ୍ରେ ଭାଜ୍ମା। ଦେଖୁନ୍, ମୁଇଁ ଛଅଟା ଅଣ୍ଡା ନେଇଛେଁ, ଛଅ ଅଣ୍ଡାକେ ପକେଇ ଦେଇଛେଁ ତେଲ୍ଥି। ଟିକେ ଘାଣ୍ଟି ଦମା। ଘାଏ ଏନ୍ତା ଘାଣ୍ଟଲା ପରେ ଆମର୍ ଅଣ୍ଡାଟା ଦେଖୁନ୍, କେନ୍ତା ବଢ଼ିଆ ପୁରା ଲାଲ୍ ଗୋଲ୍ଡେନ୍ ଟାଇପ୍ର ଦିଶୁଛେ, ସୁନା ଦିଶୁଛେ ରେ ଅଣ୍ଡା। ତାର୍ ବାଦ୍ ଆମେ ସବୁ ଅଣ୍ଡାକେ ବହରେଇ ଆନମା। ଅଣ୍ଡାକେ ଆମେ ବହରେଇ ଆନଲା ପରେ ପୁରା ତେଲ୍, ହେଇ ତେଲ୍ରେ ଦେଖୁନ୍, ଗରମ୍ ଅଛେ ତେଲ୍ ପୁରା। ଏଥିରେ ଆମେ ପୁରା ତେଜ୍ ପତର୍ ଟିକେ ପହେଲା ପକେଇଦେମା। ତେଜ୍ ପତର୍ ଟିକେ ଦେଲା ପରେ ଆମେ ଏଥିରେ ପକେଇଦେମା ପିଆଜ୍। ଦେଖୁନ୍, ମୁଇଁ 200 ଗ୍ରାମ ପିଆଜ୍ ନେଇଛେଁ। 200 ଗ୍ରାମ ପିଆଜ୍ ଏଥି ପୁରା ବଢ଼ିଆ ମସଲା ହେଇଯିବା। ପିଆଜଟା ମସଲା ଏ ବାକି ଭାବୁନ୍। ଟିକେ ଘାଣ୍ଟି ଦେମା, ପିଆଜକେ ପୁରା ଗୋଲ୍ଡେନ୍ କଲର୍ ହେବାର୍ ଯାକ୍ କରିଦେମା। ଦେଖୁନ୍, ପିଆଜର କଲର୍ କେନ୍ତା ଗୋଲ୍ଡେନ୍ ହେଇଗଲା। କିଛି ଭାଜଲା ପରେ ଦେଖବେ, ଏଥି କଞ୍ଚା ମିର୍ଚା ଟିକେ ଦେଇଦେମା, ଦୁଇ ଚାରିଟା, ଯାହାକେ ଯେନ୍ତା ରାଗ୍ ପସନ୍ଦ ସେ ହିସାବେ ଦେଇପାରବେ। 2-4 ମିନିଟ୍ ଘାଣ୍ଟଲା ପରେ ଆମର୍ ପିଆଜ ଦେଖୁନ୍ କେନ୍ତା ବଢ଼ିଆ ଗୋଲ୍ଡେନ୍ ହେଇଯାଇଛେ। ଏଥି ଆମେ ଅଦା ଲସୁନ୍ ପେଷ୍ଟ ଦେଇଦେମା। ଅଦା ଲସୁନ୍ ପେଷ୍ଟ ଦେଲା ପରେ ଟିକେ ଘାଣ୍ଟି ଦେମା। ଅଦା ଲସୁନ୍ ଦେଲେ ଟିକେ ତଲଟା ଲଟକିସି ବେଲେ, ସେଥିର୍ ଲାଗି ବୋଲି ଯେନ୍ଥିରେ ସେ ପେଷ୍ଟ ବନେଇଥିମା, ସେ ପାଏନ୍କେ ଟିକେ ଦେଇଦେମା। ଭଲ୍ କରି ଟିକେ ଘାଣ୍ଟି ଦେଲା ପରେ ଆମର୍ ମସଲାର ଖୁସବୁଟା ପଲେଇ ଆଉଛେ। ମୁଇଁ ରାନ୍ଧୁଛେଁ ଯେ ଜାନି ପାରୁଛେଁ, ମସ୍ତ ମହକୁଛେ ରେ। ମସଲା ଏନ୍ତା ଘାଣ୍ଟଲା ପରେ ପାଏନ୍ ଟିକେ ଦେଇଦେମା ସେଥି। ହେଥିର୍ ଲାଗି କେନ୍ତା ଗୁଣ୍ଡ ମସଲା ରେଡି କର୍ମା ଯେ ଦେଖମା ଏଛେନ୍। ଗୁଣ୍ଡ ମସଲା ମାନ କେଁ କାଁ ଗୁଣ୍ଡ ମସଲା ଦେମା ଯେ ଟିକେ ଦେଖବ ଏଥିରେ। ଏବେ ଏନ୍ତା ଟିକେ ଘାଣ୍ଟିକିରି ଟିକେ ଫୁଟବାର୍ ଲାଗି ଛାଡ଼ିଦେମା ମସଲାକେ। ମସଲା ତ ଯେନ୍ତା ତେଲ୍ ବାହାରି ଯିବା। ଦେଖୁନ୍ କେନ୍ତା ବଢ଼ିଆ ହଉଛେ। ହେଥିର୍ ଲାଗି ଚାଲ ମସଲା ରେଡି କରିଦେମା ଆମେ ଗୁଣ୍ଡ ମସଲା। ପହେଲା ଜିରା ଗୁଣ୍ଡ ଦେଇଦେଲା। ଦେଖୁନ୍, ଜିରା ଗୁଣ୍ଡ ଏତେ ନେବେ ଛଅଟା ଅଣ୍ଡାର୍ ଲାଗି। ଜିରା ଗୁଣ୍ଡ ଦେଇ ସାରିଲା ପରେ ଆମେ ଧନିଆ ଗୁଣ୍ଡ ଟିକେ ନେମା। ଇହାଦେ ଧନିଆ ଗୁଣ୍ଡ ଟିକେ ଦେଇଦେମା। ଆମର୍ ଧନିଆ ଗୁଣ୍ଡ ଦେଇ ସାରିଲା ପରେ ଆମେ ଇହାଦେ ନେଇଯିମା ଟିକେ ଆମର୍ ଧନିଆ ଗୁଣ୍ଡ ଦେଇ ସାରିଲା ପରେ ଦେଖୁନ୍, ହଲ୍ଦି ଦେଇଦେମା। ବେଶୀ ହଲ୍ଦି ନାଇଁ ଦେବେ, 5 ଟଙ୍କିଆ ପୁଡ଼ିଆର ଅଧା ଦେଇଛେଁ ମୁଇଁ ହଲ୍ଦି। ଆରୁ କାଶ୍ମୀରୀ କଲର୍ ଟିକେ ନେଇଦେବେ। ଦେଖୁନ୍, କାଶ୍ମୀରୀ କଲର୍, ଏଇଟା କଲର୍ ଆସ୍ବା। କାଶ୍ମୀରୀ କଲର୍ ଦେଇ ସାରିଲା ପରେ ଆମର୍ ମିର୍ଚା ପାଉଡର୍ ଟିକେ ଦେମା ଏଥିରେ। ଦେଖୁନ୍, ମିର୍ଚା ପାଉଡର୍ ଦେମା, ପୁରା ସ୍ଥିର ହେ। ଏଛେନି ପାଏନ୍ ଟିକେ ଦେଇକିରି ଇ ସବୁକେ ଗୁଲି ଦେମା। ଦେଲି ପାଏନ୍, ଗୁଲି। ଚାମୁଚଟାକେ ଗୁଲି ଦେମା ଏଟାକେ। ଇଆଡ଼େ ଆମର୍ ମସଲାର ଫ୍ଲେମ୍କେ ସ୍ଲୋ କରିଦେମା, ନାହେଲେ ଜଲିଯିବା। ଦେଖୁନ୍, ଏଟା ଗୁଲି, ଏବେ ସେ ମସଲାରେ ଯାଇକିରି ଢାଲିଦେମା ଏଟାକେ। କେନ୍ତା ବଢ଼ିଆ ହେଇଛେ ଦେଖୁନ୍। ଏବେ ଦେଖୁନ୍, ମସଲାରେ ଢାଲିଦେମା ଆମେ। କେନ୍ତା ବଢ଼ିଆ କଲର୍ ଆଏବା ଦେଖବେ। ସେଟା ପାଏନ୍ ଟିକେ ବି ଦେଇଦେମା, ସେଟା ଗିନାକେ ଧୁଇକରି। ଘାଟି ଦେଲା ପରେ ଦେଖୁନ୍ କେନ୍ତା ବଢ଼ିଆ କଲର୍ ଆଏଲା ଯେ। ଦେଖୁନ୍, ପୁରା ହେଇଗଲା ପରେ କେନ୍ତା ବଢ଼ିଆ ଦିଶୁଛେ। ଏଥିରେ ଟମାଟର ଟିକେ ଦେଇଦେମା। ଗୁଟେ ଟମାଟର କାଟିଥିଲି ମୁଇଁ, ବେଶୀ ଦେଲେ ଖଟା ଲାଗ୍ବା। ସ୍ୱାଦ ଅନୁସାରେ ନୁନ୍ ଦେମା, ଯାହାକେ ଯେନ୍ତା ନୁନ୍ ପସନ୍ଦ ଖାଏବାର୍, ସେ ହିସାବେ ନୁନ୍ ଦେବେ ଆପଣମାନେ। ଦେଖୁନ୍, କେନ୍ତା ବଢ଼ିଆ ହେଇଯାଇଛେ ଆମର୍ ମସଲାଟା। ଆଲୁ ଗୁଟା ତ ମିଶେଇ ଦେଇଛେଁ, କାହେଁ ଲାଗି ଆମେ ତିନି ଲୋକ୍ ବୋଲେ ଦୁଇଟା ଅଣ୍ଡା ଗୁଟେ ଗୁଟେ ଆଲୁ ଖାଏମୁ, ସେଥିର୍ଲାଗି ବୋଲି ଛଅଟା ଅଣ୍ଡା ତିନିଟା ଆଲୁ ମିଶେଇକରି ଆମେ ଏଟାକେ ମସଲା ବନା ହଉଛେ। ଏଟା ପୁରା ଘାଟି ଦେଲା ପରେ କେନ୍ତା ବଢ଼ିଆ ଦିଶୁଛେ। ଗରମ ଭାତ ସାଙ୍ଗେ ବହୁତ ବଢ଼ିଆ ଏଟା ଖାଇବାର୍ ଲାଗଲା। ରୁଟି ସାଙ୍ଗେ ବି ଆପଣ ଖାଇପାରବେ। ଦେଖୁନ୍ କେନ୍ତା ବଢ଼ିଆ ରେଡି ହେଇଗଲା ଯେ ଆମର ଅଣ୍ଡା ମସଲା। ଭଲ୍ ଲାଗଲା ବୋଇଲେ ସବସ୍କ୍ରାଇବ୍ ଆଉ ଲାଇକ୍ ଟିକେ କରବେ ପ୍ଲିଜ୍।